ହାଏ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ଟ୍ୱିନ୍ ସମ୍ବଲପୁରୀ ବ୍ଲଗ୍‌କେ। ତ ଦେଖୁନ୍, ଆଜିର ଭିଡ଼ିଓଟା କେହି ମିସ୍ ନା କରବେ। ଆଉ ମୁଇଁ ଗୁଟେ ଏଇଟା ବନଉଛେଁ ଗୁରସ୍‌ର, ତ ଗୁଲାବ ଜାମୁନ ବନାମି। ଆଉ ସେଥିର୍ଲାଗି ମୁଇଁ କାଣା କାଣାଟା କରୁଛେଁ ଯେ, ଆଉ କାଣା କାଣା ନେଇଛେଁ ଯେ ଦେଖୁନ୍। ତ ଏଇଟା ଦେଖୁନ୍, ଏଇଠି ଇ ଗିନା ଯେନ୍ ଦେଖୁଛନ୍, ଏଥି 1.5 ଗିନା ଚିନି ଦେଇଛେଁ। ଆଉ ଏଇଟା ଚିନି ଚାଷନୀ ଲାଗି ପାଏନ୍‌ଟା ଫୁଟଉଛେଁ, ଚିନି ପାଏନ୍। ଆଉ ତାରପରେ ସିଆଡ଼େ ଅଛେ ଲିଟ୍ରେ ଗୁରସ୍, ଆଉ ସେଟା ଫୁଟିକରି ଅଧା ହେଲାନ। ଆଉ ପହେଲାରୁ ମୁଇଁ ନାଇଁ ଦେଖେନ, ଆଉ ଇଟା କରୁଛେଁ, ଆଉ ହେନ୍ତେ କରି ମୁଇଁ କେନ୍ ରେସିପି କରସି ଯେ, ଆଜ୍ ବନଉଛେଁ ବୋଲିକରି ଆପଣମାନଙ୍କର ସାଙ୍ଗେ ସେୟାର କରିନେସି ବୋଇଲି ଆଉ କହେଲି। ତ ହେଥିର୍ ଲାଗି ବୋଲିକରି ମୁଇଁ ପୁରା ସେ ଯେନ୍ତା ରେସିପି ଚ୍ୟାନେଲ୍ ମାନକେ ସବୁଟା କହି କହି ଇଟା ସେଟା ବୋଲିକରି ଦେଖାସନ୍, ମୁଇଁ ହେନ୍ତା ବୋଲି ନାଇଁ ଦେଖିନ। ଆଉ ଦେଖୁନ୍, ଇଟା 1.5 ଗିନା ପାଏନ୍, ହେନ୍ତା ଅଧା ଲିଟର ମୁଇଁ ତାହେଲେ ପାଏନ୍ ଦେଇଛେଁ, ଅଧା ଲିଟରଠୁ ଟିକେ ବେଶୀ ହେବା। ତାରପରେ ଏଥି ଇଲାଚି ଟିକେ ଦେମା, ଏଇଟା ଫୁଟେଇ ନେମା। ତ ମୁଇଁ ଟିକେ ଭଲସେ ଏନ୍ତା ଚିନି ଚାଷନୀର ବତର୍ ନାଇଁ ଜାନେ, ତ ତାର୍ ବାପା ପାଖେ ଥିଲେ ବେଲେ ତାହାକୁ ଏନ୍ତା ବତେଇ ବୋଲି ବୋଲି କରୁଛେଁ। ତ ବୁନ୍ଦି ଲଡୁ ଯେନ୍ କରସନ୍, ହେ ବତର୍ ଆଉ ଟିକେ ବହଲିଆ ହେଲେ କରବ ବୋଇଲେ। ତ ଏଇଟା ଫୁଟୁଛେ ଦେଖୁନ୍, ଆଉ ତାରପରେ ଫେର୍ ଦେଖମା ଯାଉଁ ଆଉ ସେ ଗୁରସ୍ କେତେ ଦୂର୍ ଗଲା ଯେ। ତ ଗୁରସ୍ ଇଟା ଲିଟରେ ହେଇଯିବା, ହଁ, ଲିଟରେ ଗୁରସ୍ ଏ, ଆରୁ ଆମର୍ ଏନ୍ତା ଦେଶୀ ଗାଏର ଗୁରସ୍, ତ ଓମଫେଡ୍ ଗୁରସ୍ ନୁହେଁ। ଆରୁ ଦେଖୁନ୍, ବଢ଼ିଆ ସର୍ ଇଟା, ସବୁବେଳେ ଏନ୍ତା ସବୁବେଳେ ଟିକେ ଟିକେ ନା ଘାଣ୍ଟୁଥିବ ବେଲେ ନା ହୁଏ। ତ ସର୍ ମାନେ ଇଟା ବଢ଼ିଆ ପଡ଼ିକରି ତାର୍ ଭାଉଁରେ ଭାଉଁରେ ଲଟକି ଯାଇଛେ। ତ ଏନ୍ତା କରି ଇଟା ଫୁଟି ଫୁଟି ଅଁଟଲେ ତାପରେ ଦେଖମା ହେତି କାଣା କର୍ମା ଯେ। ତ ଯୋଡ଼ି ରହିଥାଉନ୍। ଚ୍ୟାନେଲ୍ ଯେନ୍ ମାନେ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରବ ଆଉ ଲାଇକ୍, କମେଣ୍ଟ, ସେୟାର କରବ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍‌ଟେ କରବ। ତ ଦେଖୁନ୍, ତାରପରେ ଇଟା ଅଁଟି କରି ଏନ୍ତା ଖୁଆ ଯେନ୍ ହେସି, ହେତ୍କି ବତରେ ହେଲା କି, ତାପରେ ହେ ଯେନ୍ ଚିନି ଦେଇଥିଲି ଗିନାରେ, ମୁଇଁ ହେତି ଗୁଟେ ଗିନା ସୁଜି ଦେଲି। ଆଉ ଏଟାକେ ଦେଖୁନ୍, ଘାଣ୍ଟି ନେମା। ଆଉ ଦେଖୁନ୍, ଘାଣ୍ଟି କରି ଇଟା ପୁରା ବଢ଼ିଆ ସେ ବହଲିଆ ହେଇକରି ଏନ୍ତା ଜତନି ବାଗିର୍ ହେଇଗଲାନ। ତ ଖୁଆ ଆଉ ସୁଜି, ଆଉ ତାରପରେ ଏଟାକେ ଆଗକେ ଆଗକେ କାଣା କରୁଛେଁ ଯେ ଯୁଡ଼ି ରହିଥାଉନ୍ ଆଉ ଦେଖୁଥାଉନ୍। ଆଉ ଆପଣମାନେ ବି ଥରେ ଘରେ ବନାବେ, ଟ୍ରାଏ କରବେ। ଦେଖୁନ୍, ପୁରା ବଢ଼ିଆ ସେ ମିଶି ଗଲାନ। ଆଉ ତାରପରେ ଇହାଦେ ସୁଜିର ଗୁଲାବ ଜାମୁନ ଆପଣମାନେ ବନେଇଥିବେ ବି, ଖାଇଥିବେ ବି, ବାକି ମୁଇଁ ବନେଇଥିଲି ବୋଲିକିରି ଦେଖେଇ ନେସି ବୋଇଲି। ଆଉ ଏଥି ଟିକେ ମଇଦା ବି ଦେଇନେମା। ଟିକେ ମତେ ପାନିଆ ବେଲେ ମଇଦା ଟିକେ ଦେଲେ ବି, ସୁଜି ଆଉ ମଇଦାର ଦୁଇଟା ମେଲ୍ଟ ହେଇଗଲେ ଟିକେ ବଢ଼ିଆ ସେ ଇଟା ହେଇଯିବା ତାର୍ ଡୋଟା। ତ ହେଥିର୍ ଲାଗି ବୋଲିକରି ମୁଇଁ ଆଉ ଗୁଲାବ ଜାମୁନ ଯେନ୍ କର୍ମା, ସେଟା ବଢ଼ିଆ ହେଇକରି ବନବା ବେଲେ କିନି ମୁଇଁ ହେଥିର୍ ଲାଗି ହେଥି ଟିକେ ମିତାଲ୍ ଚାମଚେ ମିତାଲ୍ ମଇଦା ବି ଦେଲି। ତ ଦେଖୁନ୍, ଆଉ ବଢ଼ିଆ କରି ହେଇଛେ, ହାତେ ନାଇଁ ଲଟକିବାର୍ ବିଲକୁଲ। ତ ଏଟାକେ ଫେର୍ ହେଇଗଲାନ, ଆର୍ ଏଟାକେ କେନ୍ତେ କରି କର୍ମା ଯେ ଦେଖୁଥାଉନ୍ ଆପଣମାନେ। ଆର୍ ଘରେ ଥରେ ପୁରା ବନେଇ ଦେଖବେ ଆର୍ ଖାଇ ଦେଖବେ ତ କେତେ ବଢ଼ିଆ ଲାଗୁଛେ। ଆରୁ ଶୋଭିତ୍ ବି ଆମର୍ ତ ପୁରା ଯେତେବେଲେ ଖାଇଲେ ଯୁଡ଼େ ତିନିଟା, ଯୁଡ଼େ ତିନିଟା ଖାଉଛେ ନ। ଆର୍ ଏଟାକେ ଦେଖୁନ୍, ଏନ୍ତା ମେଦି ନେବେ ଆର୍ ତାରପରେ ଏନ୍ତା ହାତେ ଟିକେ ତେଲ୍ ହାତ ଦେଇକରି କରବେ, ଯେନ୍ତା ନାଇଁ ଫାଟବା ହେ ହିସାବେ କରବେ। ଆଉ ସୁଢ଼ା ଦେବେ ବେଲେ ଦେବେ, ଆପଣଙ୍କର ଇଚ୍ଛା। ସୁଢ଼ା ନାଇଁ ଦେଲେ ବି ଇଟା ବହୁତ ବଢ଼ିଆ ହେସି। ସୁଢ଼ା ଦେଲେ ଆଉ ଟିକେ ବଡ଼ ବଡ଼ ହେଇକରି ଫୁଲସି। ତ ଏଟା ଏତେ ଗିନେ ସୁଜିଥି କେତେ ସାରା ହଉଛେ ଦେଖୁଥିବେ, ଆପଣମାନେ ଦେଖିପାରୁଥିବେ। ତ ମୁଇଁ ଏଇଟା ଗଢ଼ି ନଉଛେଁ, ଆଉ ତାରପରେ ଫେର୍ ଏଇଟା ତେଲ୍ ବି ବସେଇଛେଁ, ଗରମ ହେଲାନ। ଆଉ ସୁଜି ଏଥି ଅଲଗା କିଛି ନାଇଁ ଦେଇ, ସୁଜି ଆଉ ଆମର୍ ଗୁରସ୍‌କେ ପୁରା ଲିଟରେ ଗୁରସ୍ ଅଁଟି କରି ଯେତ୍କି ହେବା ହେତେଥି ଦିଆ ହେଇଛେ। ବେଲେ କିନି ବେଶୀ ଗରମ ହେଲେ, ବେଶୀ ଗରମ ନାଇଁ କି ବେଶୀ ଥଣ୍ଡା ନାଇଁ, ହେ ଆଞ୍ଚନୁ ଦେବେ ତେଲଟା, ହେ ବତରେ ଗରମ ହେଲେ ଦେବେ। ଆଉ ବେଶୀ ଗରମ ଥି ବି ଦେଲେ ଭଲ୍ ନାଇଁ ହଏ, ନାଇଁ ଭିତରକେ ହେଇପାରେ, ସିଝିପାରେ। ଆରୁ କମ୍ ଥି ବି ଦେଲେ ସୁଜିଟା ଟିକେ ଇଟା ଫସ୍କି ଯାସି। ତ ହେଥିର୍ ଲାଗି ବୋଲିକରି ଟିକେ ଠିକ୍ ବତିଆ ଗରମ ହେଇଥିବା, ମିଡ଼ିୟମ୍ ଗରମ ହେଇଥିବା, ଆଉ ହେଥି ଦେବ ବୋଇଲେ ବଢ଼ିଆ ହେବା। ତ ଦେଖୁନ୍, ଆଉ ଏଟା ମୁଇଁ ଛାନି ବସଲିନ ଇହାଦେ। ତ ଥରେ ଥି ଇଟା ଦେଇ ନଉଛେଁ ମୁଇଁ 10ଟା ଆଡ଼କେ। ଆଉ ଏଟା ବଢ଼ିଆ ସେ ଇହାଦେ ହେବା, ଫୁଲ୍ ଉପରକେ ଉଠବା। ତ ଆପଣମାନଙ୍କର ଇଚ୍ଛା ଅନୁସାରୁ ଆପଣମାନେ ଯେତେ କଲର୍ ଚାହେଁବେ କରିପାରବେ। ଆଉ ଆଜ୍ ଟିକେ ଟାଇମ୍ ପାଇଲି ବୋଲିକରି ମୁଇଁ କରିନେସି ଟିକେ ଏଇଟା ବୋଇଲି, ଆଉ ବାବୁ ଇଟା ଖାଏବା ବୋଲି। ଫେର୍ ବି ଟିକେ ମୋର୍ ଇଟା ଟିକେ କଞ୍ଚା ଥିଲା କାଏଁ ଯେ ଆଉ ଟିକେ ଗରମ ହେବାର୍ ଦରକାର୍। ତ ହେଥିର୍ଲାଗି ଟିକେ ଟିକେ ଗୁଟେ କି କେତେ ଫାଟିଗଲା ବାଗିର୍ ଲାଗୁଛେ। ତ ଇ ଆପଣମାନେ ମଡ଼ା କରୁଥିଲା ବେଲେ ବି ଦେଖିଥିବେ ନା, କଞ୍ଚା ଘନା ଥି ଦେଇନେଲେ ଟିକେ ଯେନ୍ତା ହେଲେ ବି ନାଇଁ ହେଇପାରେ। ତ ଆଉ ଟିକେ ହେଇଥିତା ବେଲେ ମୋର୍ଟା ହେଇଥିତା। ତ ଇହାଦେ ଦେଖୁନ୍, ସେଟା ବଢ଼ିଆ ସେ ଫ୍ରାଏ ହେଇଗଲା। ଆଉ ମୁଇଁ ବେଶୀ କଲର୍ ନାଇଁ କରବା, ଆଉ ଇ ଯେନ୍ ଫାଟିଥିଲା ହେଟା ଅଲଗେଇ ନେଲି। ଆଉ ବାକିଟା ମାନେ ଯେନ୍ଟା ମାନେ ଭଲ୍ଟା ମାନେ ସବୁ ଇଟା ଇଥି କରି କରି ଛାନୁଛେଁ। ତ ଦେଖୁଛୁନ୍ ଆପଣମାନେ, କେତେ ସୁନ୍ଦର ହେଇଛେ ଗୁଲାବ ଜାମୁନ୍। ଆଉ ବହୁତ ସହଜ ଆର୍ ବନେଇ ଦେଖବେ। ଆଉ ଘିନି କରି ଆନିକରି ଖାଇବାର ଅପେକ୍ଷା ବନେଇ କରି ଏନ୍ତା ଜିନିଷ୍ ମାନେ ଗୁଟେ ୟୁନିକ୍ ଲାଗ୍ସି। ଆଉ ମୁଇଁ ଘରେ ନିଜେ ବନେଇ ପାରିଛେଁ ରେ ବାଗିର୍ ଲାଗ୍ସି, ଆଉ ବହୁତ ଔଷଧ ଲାଗ୍ସି। ତ ଖାଏବାର୍ ଲାଗି ବି ଟେଷ୍ଟି ଆରୁ ହେଲ୍ଦି, ଆର୍ ନିଜର୍ ଘରେ ନିଜେ ବନେଇକରି ନିଜେ କାଣା କାଣା ଦେଇକରି ବନେଇକରି ଯେ ଜାନବେ ଆପଣମାନେ, ଆର୍ ବନେଇ ଦେଖବେ ଆରୁ ଖାଇ ଦେଖବେ। ତ ହୋଟେଲ୍ନୁ କାଣା ମିଶଉଛନ୍, କାଣା ଦଉଛନ୍ ଯେ କି ଜାନି। ତ ସେଟା ଯେନ୍ତା ହେଲେ ବି ତ ମିଠା ଏନ୍ତା ଜିନିଷ୍ ସବୁବେଲେ କିଏ ବନେଇ ପାରୁଛେ ବଏଲେ ହେଥିର୍ ଲାଗି ଘିନିକରି ଖାଏବାର୍କେ ପଡ଼୍ସି। ବାକି ଯେନ୍ ମାନଙ୍କର୍ ଟାଇମ୍ ଅଛେ ଆର୍ ଯେନ୍ ମାନେ ଜାନୁଛନ୍, ଟିକେ ବନଉନ୍। ତ ଦେଖୁନ୍ କେତେ ସେଟା କପେ ସୁଜିଥି ଆରୁ ଲିଟରେ ଗୁରସ୍ ଥି କେତେ ହେଇଗଲାନ। ଆଉ ଏଇଟା କିନି ରସ୍ ମୁଇଁ ଯେତ୍କି ଚାଷନୀ ବନେଇଥିଲି, ଟିକେ କମିଗଲା। ତ ତାର୍ପରେ ମୁଇଁ ଆଉ ଟିକେ ରସ୍ ଚିନି ଦେଇକରି ଇଟା ଫୁଟଉଛେଁ, ଇତାର୍ ଉପରେ ଢାଲି ନେମା ବେଲେ ତାର୍ ବେଲେ ଇଟା ଦେଖମା କେତେ ସଫ୍ଟ ହେଇଛେ ଯେ। ଦେଖୁନ୍, ପୁରା କେତେ ସଫ୍ଟ ହେଇଛେ ଯେ ଆପଣମାନେ ଦେଖିପାରୁଥିବେ। ଆଉ ଭିତରେ ବିଲକୁଲ ବି ମଞ୍ଚ ନାନ, ଆଉ ପୁରା ବହୁତ ବଢ଼ିଆ ହେଇଛେ। ଆଉ ଇଲାଚିର ବାସ୍ନା ଆଉଛେ ବେଲକେ ପୁରା ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗୁଛେ। ତ ଦେଖୁନ୍, ବଢ଼ିଆ ହେଇଛେ। ଆର୍ ମୁଇଁ ଦେଖେଇ ନଉଛେ ଆପଣମାନଙ୍କୁ ଫାଲ୍ କରି କରି ଚାମଚ ଥି। ପୁରା ଏନ୍ତା ଦେଉନ୍ ସାର୍ ପୁରା ବିଲି ଯାଉଛେ। ଆର୍ ବହୁତ ବଢ଼ିଆ ଲାଗୁଛେ। ଆର୍ ସୁଜି ଖାଲି ଦିଆ ହେଇଛେ ବେଲେ ପୁରା କେତେ ବଢ଼ିଆ ହେଇଛେ। ତ ଗୁଲାବ୍ ଜାମୁର ଟେଷ୍ଟ ପୁରା ଆଉଛେ। ଆଉ ଯେନ୍ ବିହାଘର୍ ମାନକେ ବନାସନ୍ ମିଠା, ହେ ମିଠା ମାନକେ କେତେ କାଁ କାଁ ପାଉଡର୍, ଶାଗର୍ ଗୁରସ୍, ସୋଢ଼ା, କେତେ କାଣା ଦେସନ୍। ବାକି ଏଥି କିଛି ନାଇଁ ଦିଆ ହେଇ। କାଁ କାଣା ଦେଲି ତ ମୁଇଁ, ଆପଣମାନେ ଦେଖିଥିବେ। ତ ଏଇ ହିସାବେ ଥରେ ବନାବେ, ଟ୍ରାଏ କରବେ ଆରୁ ଖାଇ ଦେଖବେ। ଫ୍ରିଜ୍ ତୁ ରଖିକରି ତ କେତେ ଦିନ ଖାଇ ପାରବେ। ମୁଇଁ ଏଇଟା ଏତ୍କି କମ୍ ବନେଇଥିଲି ଆଉ ଏତେ ସାରା ହେଇଛେ। ତ ବେଶୀ ଆକାରେ ଯେ ବନାବା, ବେଶୀ ଗୁରସ୍ ନେଇକରି ଯେ ବନାବା, ସେ ତାକର୍ଟା ଫିର୍ ବେଶୀ ହେବା, ତ ବହୁତଟେ ହେବା। ଆଉ କମ୍ଟେ ହେଇଛେ କପେ ସୁଜିଥି, ତ ଫେର୍ ଚିନି ରସ୍କେ ଏଥି ଦେଇନେଲି, ବୁଡ଼ି କରି ରହେଲେ ଟିକେ ଭଲ୍ ହେବା ବୋଲିକରି। ତ ଦେଖୁନ୍, ଏଇଟା ଗୁଟେ ଯୁଡ଼େ ଟିକେ ଆଗରୁ ଘିଚି ନେଇଥିଲି, ଟିକେ ତାର୍ କଲର୍ଟା ଟିକେ ଅଲଗା ଅଛେ, ଆର୍ ବାକି ଏଟା ସବୁ ଗୁଟେ ସାଇଜ୍ର କଲର୍ ହେଇଛେ। ଗୋଲ୍ ବି କରିପାରବେ ଆଉ ଆପଣମାନେ ଯେନ୍ତା ସେପ୍ ଦେବେ ହେନ୍ତା କରିପାରବେ। ତ ହେଇଗଲା ଆମର୍ ଗୁଲାବ୍ ଜାମୁନ୍ ରେଡ଼ି। ଆଉ ଆପଣମାନେ ବି ଥରେ ବନେଇକରି ଟ୍ରାଏ କରୁନ୍ ଆଉ ଖାଇ ଦେଖବେ। ତ ଆଜିର ଭିଡ଼ିଓଟା ଇନ, ଭଲ୍ ଲାଗଲେ ଲାଇକ୍ ଟିକେ କରବେ।